ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ସମସ୍ତେ ଭଲ୍ ହେଇଛୁଁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ଭଲ୍ ହେଇଥିବେ। ଦେଖୁନ୍, ଇଟା 9 ବାଜଲାନ, ସକାଲର ମୋର୍ ସବୁ କାମ୍ ସରିଗଲାନ। ଆରୁ ଇଟା ମୁଇଁ ରାନ୍ଧମି, କାଁ କାଁଟା ରାନ୍ଧମି ଯେ ଆପଣମାନକେ ନି ଦେଖାନ ଆଜିକା, କାଏଁକି ବହୁତ ଲେଟ୍ ହେଇଯିବା। ଆଜି ଗୁଟେ ଜାଗାକେ ଆପଣମାନକେ ମୁଇଁ ବୁଲେଇ ନେମି। ଚାଲୁନ୍ ଫିର୍ ଭିଡିଓରେ କଣ୍ଟିନ୍ୟୁ ରହୁନ୍ ସାଙ୍ଗମାନେ, ଆଗକେ ଭିଡିଓ ଏନ୍ଜୟ କରୁନ୍। ଆପଣମାନେ ବହୁତ କିଛି ଦେଖବାର୍ ଲାଗି ପାଇବେ ଆଜିକା ମୋର୍ ଭିଡିଓରେ। ତ ଏଇଟା ଦେଖୁନ୍, ଆମର୍ ମ୍ୟାକ୍ସ ସ୍କୁଲ ଥୁ ପଲେଇ ଆଇଲାନ, ଶିଶୁ ମନ୍ଦିର ଥୁ ଆସିକିରି କାଁ କାଣା କହୁଛେ ଆପଣମାନକେ ଶୁନୁନ୍। ଆମର୍ ମେହେକ ଆଇଗଲାନ। କାଁ କାଣା ପଢ଼ଲ ବେଟା, କହିଦେ ଟିକେ। 6 ଏକକ। ଆରୁ? ଏତେ। ଏତେ ନ, ଗୁଟେ ନ ପଢ଼ଲ? ତୋର୍ ପ୍ରାର୍ଥନାକେ କହିଦେ। କରନ୍ତେ ବସତେ ଲକ୍ଷ୍ମୀ, କରମୂଲେ ସରସ୍ୱତୀ। ଦେ, ଦେ, ପଢ଼ିବୁ ଦେ। ଦର୍ଶନମ୍। ହଁ, ଅନ୍ କରି କହ ନ। ବକ୍ରତୁଣ୍ଡ ମହାକାୟ ସୂର୍ଯ୍ୟକୋଟି ସମପ୍ରଭା, ନିର୍ବିଘ୍ନଂ କୁରु ମେ ଦେବ ସର୍ବକାର୍ଯ୍ୟେଷୁ ସର୍ବଦା। ତ ଏଇଟା ଦେଖୁନ୍ ସାଙ୍ଗମାନେ, ମୁଇଁ ଆଜିକେ ରାନ୍ଧିଛେଁ ଏଇଟା ଡାଲି ଆରୁ ଛତି ତରକାରୀ, ଆରୁ ଇଆଡ଼େ ମୁଇଁ ରାନ୍ଧିଛେଁ ମୂଲା ଶାଗ୍ ବେସର ଦେଇକରି, ବେସର ବାଦାମ ଏଇଟା ଦେଇକରି ମୁଇଁ ମୂଲା ଶାଗ୍ ରାନ୍ଧିଛେଁ। ଆଉ ଇଆଡ଼େ ମାଖନ୍ ଫୁଲ୍ ଭାଜିଛେଁ। ଚାଲୁନ୍ ଫିର୍ ଖାଇ ପିଇ ସାରଲେ ଆମେ ବାହାରିମା ରୋତ୍‌କେ। ଏଇଟା ପଲେଇ ଆନୁ ଆମେ ରୋତ୍, ରୋତ୍ ମନ୍ଦିନ ଟିକେ କାମ୍ ଥିଲା ତ ଏଇଟା ଆସିଛୁଁ। ଦେଖୁନ୍, ଆପଣମାନକେ ମୁଇଁ ଇଆଡ଼େ ବଜାର ଟିକେ ଦେଖେଇ ଦଉଛେଁ, ଦେଖୁନ୍, ଚାଲୁନ୍ ବୁଲେଇ ଦେମି। ଇଆଡ଼େ ଆଜ୍ଞା କାମ୍ କରୁଛନ୍ ତ ମୁଇଁ ଦେଖେଇ ଦେସି ଆପଣମାନକେ। ଆଜି ତ ଏନ୍ତା ହି ବଜାର ନି ବସି, ତ ଇନ ବଜାର ବସସି, ଆପଣମାନେ ଦେଖି ପାରୁଥିବେ। ମୁଇଁ ବି କେଭେ ନି ଦେଖିଥି, ଇଟା ଫାର୍ଷ୍ଟ ଦେଖୁଛେଁ ମୁଇଁ ବି, ବହୁତ ବଡ଼ ବଜାର ଏ। ତ ଦେଖୁନ୍ ସାଙ୍ଗମାନେ, ଭିଡିଓ ଏନ୍ଜୟ କରୁନ୍। ସାଙ୍ଗମାନେ ଦେଖୁନ୍, ଇଟା ରୋତ୍ ବଜାର ଶୁକ୍ରବାର ଦିନ ବସସି। ଆଉ ଏଇଟା ଦେଖୁନ୍, ସବୁଆଡ଼େ ଗଛ୍ ପତର୍ ମାନେ ଲାଗିଛେ, ତ ବହୁତ ଭଲ୍ ଲାଗୁଛେ। ଦେଖୁନ୍, ଏଇଟା ସବୁଆଡ଼େ ଗ୍ରୀନ୍ ଗ୍ରୀନ୍ ଦିଶୁଛେ। ଆରୁ ମୌସମ୍ ଫେର୍ ବହୁତ ଭଲ୍ ଥିଲା, ବାଦଲ ପାଗ କରିଥିଲା, ଟିକେ ଟିକେ ପାଣି ବର୍ଷା ବି ହଉଥିଲା ମଝିରେ ମଝିରେ। ଆରୁ ବହୁତ ସୁନ୍ଦର ଲାଗୁଥିଲା ଏଇଟା। ଦେଖୁନ୍, ସବୁ ଜାଗାନ ଏଇଟା ଗଛ୍ ମାନେ ଜଗେଇଛନ୍। ଆଉ ଏଇଟା ରୋତ୍ର ଭିତର ଆଡ଼େ ଏଇଟା ଅଛି ଜଗନ୍ନାଥ ମନ୍ଦିର, ଦେଖୁନ୍। ଚାଲୁନ୍ ଫେର୍ ଯିମା ଘରକେ ସାଙ୍ଗମାନେ, ବହୁତ ଟାଇମ୍ ହେଇଗଲାନ। ଆଉ ଏଇଟା ସନ୍ଧ୍ୟା ବେଲର ଟାଇମ୍ ଏ। ଆମେ ବାହାରିନୁ ପାଣି ଦେଖି, ବହୁତ ବର୍ଷା ହେଲା ଆମେ ଯେନ୍ତା ଆସ୍ନୁ କି। ତ ଚାଲୁନ୍ ଫିର୍ ଯିମା, ପୁରା ବାତ୍ୟା ବାଗର୍ ହେଇଛେ, ତ ଆପଣମାନକେ ମୁଇଁ ପାନି ବି ଟିକେ ଦେଖେଇଦେମି। ତ ଭିଡିଓରେ କଣ୍ଟିନ୍ୟୁ ରହୁନ୍, ଆଗକେ ଭିଡିଓ ଏନ୍ଜୟ କରୁନ୍। ସାଙ୍ଗମାନେ, ଆପଣମାନେ ଦେଖିପାରୁଥିବେ, ଏଇଟା ବାଇପାସ୍ ରୋଡ ଆମର୍ ବାରିଆଡ଼େ ଯେନ୍ ଅଛି। ତ ଏଇଟା ଦେଖୁନ୍, ରୋଡ ଉପରେ ଉପରେ କେତେ ପାଣି ଯାଉଛେ, ଲୋକମାନେ ଚାଲୁଛନ୍, ଆପଣମାନେ ଦେଖିପାରୁଥିବେ। ଦେଖୁନ୍ ସାଙ୍ଗମାନେ, 2 ଘଣ୍ଟା ପାଣି ବର୍ଷା ହେଲା ତ ପୁରା ଏତେ ଜୋରରେ ପାଣି ବର୍ଷା ହେଲା, ସବୁଆଡ଼େ ପୁରା ପେଇ ହେଇଗଲା। ଆପଣମାନେ ଦେଖିପାରୁଥିବେ, ଏଇଟା ରୋଡ ଉପରେ ଉପରେ ପୁରା ପାଣି ବହୁତଟେ ଯାଉଛେ। ଆଗକେ ଦେଖୁନ୍, ଆହୁରି ଆପଣମାନେ ପାଣି ଦେଖବାର୍ ଲାଗି ପାଇବେ। ଆଉ ଏଇଟା ଆମ ନୂଆ ଘରର ପଛଆଡ଼େ ବି ଏଇଟା ପାଣି ଆସିଛେ। ଦେଖୁନ୍, ଚୁଆଁ ଚୁଇଁ ସବୁ ପୁରା ପେଇ ହେଇଯାଇଛେ। ଜନା ନି ଯିବାର୍ କେନ୍ଟା ଚୁଆଁ କେନ୍ଟା କାଣା, ତ ସବୁ ପୁରା ମିକ୍ସ ହେଇଯାଇଛେ। ତ ଦେଖୁନ୍ ସାଙ୍ଗମାନେ, ଏଇଟା ତ ସାଙ୍ଗମାନେ, ଭିଡିଓ କେନ୍ତା ଲାଗଲା, କମେଣ୍ଟରେ ନିଶ୍ଚୟ ଜଣାଇବେ। ଏତିକିରେ ମୋର୍ ଭିଡିଓ ମୁଇଁ ଏଣ୍ଡ କରୁଛେଁ। Bye bye.